କେନ୍ତା କରି ଆମେ ନଖର ଯତନ ନେମା, ଆମେ କାଁ ହେଲା ଯେ ନେଲ୍ ପଲିସ୍ ଲଗାସୁଁ, ଆପଣ ମାନକେ ଆଜି ମୁଇଁ ବତାମି। ସବୁ ଲେଡିଜ୍ ତ ଆଜିକାଲି କାମ କରୁଛୁଁ, ହାତ ବହୁତ ଖରାପ ହଉଛେ, ଯେନ୍ତା କି ସର୍ଫ ସାବୁନ ହେଇକିରି ହାତ ବହୁତ ଖରାପ ହେଇଯାଏସି ଘର କାମରେ ବି। ତ ଯେନ୍ ମାନେ ଗ୍ଲୋଭ୍ସ ଲଗଉଛନ୍, ତାଙ୍କର ହାତଟା ପ୍ରୋଟେକ୍ଟ ରହୁଛେ, ଆଉ ଯେନ୍ ମାନେ ଗ୍ଲୋଭ୍ସ ନାଇଁ ଲଗାବା, ତାଙ୍କର ହାତ ଡ୍ରାଏ ହେଇକରି, ଇଚିଂ ହେଇକରି ବହୁତ ଖୁଜାସି, ଜଲାସି। ସେଥିର୍ ଲାଗି ଆପଣ ମାନେ ମଶ୍ଚରାଇଜର ଲଗାବେ, ଆଉ ଯଦି ପାରୁଛନ୍ ବୋଇଲେ ନେଲ୍ରେ ସବୁବେଲେ ଆପଣ ମାନେ ଭେସଲିନ୍ ଲଗାବେ। ଆଉ ଗୁଟେ କଥା, ଆପଣ ମାନେ ନେଲ୍ରେ ସବୁବେଲେ ନେଲ୍ ପଲିସ୍ ବି ଲଗାବାର କଥା। କାଁ ହେଲା ଯେ ଆପଣଙ୍କର ଇନଫେକ୍ସନ୍ ନାଇଁ ହୁଏ, ଆଉ ଯେନ୍ ମଇଲା ପଶେ, ମଇଲା ବି ନାଇଁ ପଶେ, ଆପଣଙ୍କର କ୍ୟୁଟିକଲ୍ ବି ଖରାପ ନାଇଁ ହୁଏ, କ୍ୟୁଟିକଲ୍ ଭିତର ତକ୍ ବି ମଇଲା ନାଇଁ ପଶେ। ତ ଆଉ ଯଦି ଆପଣ ମାନେ ପାରୁଛନ୍ ତ ଲେମ୍ବୁ, ଗରମ ପାଣି ଆଉ କିଛି ନୁନ୍ ନେଇଯିବେ, ଆଉ ସେଥିରେ ଆପଣ ଡୁବେଇକିରି ରଖିବେ ଆପଣଙ୍କର ହାତକେ 10-15 ମିନିଟ୍। ଧନ୍ୟବାଦ।